ହ୍ୟାଲୋ, ହାଏ, ନମସ୍କାର, ଜୟ ମା ସମଲେଇ, ଜୟ ଜଗନ୍ନାଥ। ପୁଣି ଗୁଟେ ନୂଆ ସକାଲକେ ଆପଣମାନକୁ ସ୍ୱାଗତ। ଦେଖ, ସେ ଲେହେଡ଼ି ଯେନ୍ଟା କାଟି ଆନିଥିନା, ସେଟା ଏଇଟା ସେ ସ୍ଲାବ୍ ଉପରେ ଶୁଖା ହେଇଛେ। ତ ସୂର୍ଯ୍ୟ ମହାପ୍ରଭୁ ବି ଆସି ସାରିଥିଲେ ନ ବୋଲେ ମୁଇଁ ଇ ଖରାରେ ଟିକେ ବୁଲାବୁଲି କନି। କରି ସାରିଲା ପରେ ଦେଖଉଛେ ଆମର ଗାଁର ପ୍ରକୃତିର କିଛି ଦୃଶ୍ୟ। ଦେଖ, ଇଟା ଆମର ଘରେ ଲାଗିଛେ ସନ୍ HD TV। ତ ଏଥିର ୱେର୍ ଉରା କିଛି ନି ନ। ଦେଖ, ଇଟା ୱାଇଫାଇ କନେକ୍ସନରେ ଚଲୁଛେ କେଁ ବୋଲୁଛେ ମୁଇଁ। ଦେଖଲ ତ, ଏଥିର କିଛି ୱେର୍ ଉରା କିଛି ନି ନ, ଦେଖ। ଥଣ୍ଡା ପାଗରେ ଉଠବାରଟା ତ ହୋ ମହାନ ମୁସ୍କିଲ ହେଇଯାଉଛେ। ଥଣ୍ଡାରେ ଉଠବ ହେଲେ କାଣା? ଚାଲୁନ୍ ଯିମା ଆମର ଖେତ୍କେ। ତ ଆଜି ତୁଲବାର ଅଛେ କପା। ତ ଇଟା ମୁଇଁ ବସି ପଡ଼ନି ଗାଡ଼ିରେ। ତ ଇହାଦେ ତୁଲି ଯିମା କପା। ତ ଆମର ଖେତ୍କେ ପହଞ୍ଚିଲା ପରେ ଦେଖଉଛେଁ କିଛି ଦୃଶ୍ୟ। ଦେଖ, ଆମର ଖେତ୍କେ ପହଞ୍ଚି ସାରିନା। ତ ଆଷାଢ଼ ମାସରେ ଯେନ୍ ପରିବେଶଟା ଶାଗୁଆ ଶାଗୁଆ ଦିଶୁଥିଲା, ସେଟା ଏବେ ହଲଦିଆ ହଲଦିଆ ଦିଶଲାନ। ତ ଦେଖିକରି ଟିକେ ବହୁତ ଦୁଃଖ ଲାଗଲା। କିନ୍ତୁ ସେଟା ତ ପ୍ରକୃତିର ନିୟମ, ସେଟା ଆର୍ ବଦଲେଇ ପାରମା କେଁ? କିନ୍ତୁ ଦେଖମା ଚାଲ, ଆମର୍ କପାଟା କେନ୍ତା ହେଇଛେ ଯେ। ଲୋକ୍ କହେସନ୍ କପା ତୁଲବାରଟା ବହୁତ ସହଜ ଏ, ବାକି କପା ଗଛର କଟା ଆର୍ ପତର୍ ଯେତେବେଲେ ପାଦେ ଆର୍ ଗୁଡ଼େ ବାଜସି ନା, ସେତେବେଲେ ଜନା ପଡ଼ସି କି କପା ତୁଲବାର ମେହନତ। ତ ଇଟା ଖାଲି କପା ନାଇଁ ସେ, ଇଟା ଗୁଟେ ଚାଷୀର ମେହନତ ଏ, ତାର୍ ବର୍ଷେକର କମାନି ଏ ଇଟା। ତ ଚାଷୀ ବଛରେକର ମେହନତ ଇଟା। ଦେଖୁନ୍, ଏନ୍ତା ଗୁଟେ ଗୁଟେ କରି କପାକେ ତୁଲବାର ପଡ଼ସି। ଯଦି ଇଥିରେ କାଟି କି କୁଟି ରହିଗଲା ବେଲେ ଇତାର ରେଟଟା ଟିକେ, ଦାମଟା ବଜାର ଦରରେ କମି ଯାଏସି। ତ ଇଟା ଖାଲି କପା ନୁହେଁ, ଇଟା ଆମର ବଛରେକର ମେହନତ। ତ ମୋର୍ ମେହନତ ଭଲ୍ ଲାଗୁଥିଲେ ଲାଇକ୍, ସବସ୍କ୍ରାଇବ୍ ଆଣ୍ଡ ସେୟାର ଜରୁର କରବେ। ଦେଖୁନ୍, ଇଟା ଭଲ୍ ଲାଗଲେ ସେୟାର କରବେ, ଯେନ୍ତା କି ଲୋକ୍ ଜାନି ପାରବେ କି ଗୁଟେ ଚାଷୀର ମେହନତ କେନ୍ତା। ଜୁହାର, ଦେଖା ହମା ଆର୍ ଗୁଟେ ଭିଡିଓ ନେ।